କେନ୍ସି ସରକାରୀ କାମରେ ଅବହେଳା ହଉ କି କେନ୍ସି ପ୍ରକଳ୍ପକେ ନେଇକରି ଦୁର୍ନୀତି ହଉ କି କେନ୍ସି ଗରିବ ଦୁଃଖୀ ଲୋକମାନଙ୍କର ସମସ୍ୟା ହଉ କି ଲୋକମାନଙ୍କୁ ଜାଗୃତ କରବାର୍‌କେ ହଉ, ଇ ସବୁ ପରିସ୍ଥିତି ଆଉ ଇ ସବୁ ସମସ୍ୟାର ସମାଧାନ କରବାର୍ ଲାଗି ସବୁବେଲେ ଆଗାଡ଼େ ଠିଆ ହଉଛେ ମୋର୍ ସମିଆ। ନମସ୍କାର ଦର୍ଶକ ବନ୍ଧୁ, 3 ମେ 2022 ମସିହାରେ ଗୁଟେ ଏନ୍ତା ଚ୍ୟାନେଲର ପ୍ରତିଷ୍ଠା ହେଲା, ଯେନ୍ ଚ୍ୟାନେଲର ନାଁ ହଉଛେ ମୋର୍ ସମିଆ। ଆଉ ଇ ଚ୍ୟାନେଲର ପ୍ରତିଷ୍ଠାତା ଥିଲେ ନିବେଶ ପାଣିଗ୍ରାହୀ। ଆଉ ଇ ଚ୍ୟାନେଲର ମୂଲ ଉଦ୍ଦେଶ୍ୟ ଥିଲା ଯେ କେନ୍ତେ କଲେ ଆଜିକାଲିର ଯୁବପିଢ଼ି ମାନଙ୍କୁ ଜାଗୃତ କରବେ ଆଉ ସଫଳତା ବନାବାର ଲାଗି ଗୁଟେ ନୂଆ ରାସ୍ତା ଦେଖାବେ। ତ ଧୀରେ ଧୀରେ ତାଙ୍କର ଚ୍ୟାନେଲ ମାଧ୍ୟମରେ ଯୁବପିଢ଼ି ମାନଙ୍କୁ ଶିକ୍ଷିତ କରବାର ଲାଗି ଆଉ ଜାଗୃତ କରବାର ଲାଗି ଭିନ୍ନ ଭିନ୍ନ ପ୍ରକାରର ମୋଟିଭେସନାଲ ଭିଡିଓ ଅପଲୋଡ କରବାର୍‌କେ ଲାଗଲେ। କିନ୍ତୁ ଆଜ୍ଞା, କଥାରେ ଅଛେ, ଆପଣଙ୍କର ଲାଇଫକେ ନେଇକରି ଆପଣ କିଛି ଅଲଗା ଭାବିଛନ୍ ଆଉ ଭଗବାନ ଆପଣଙ୍କର ଲାଇଫକେ ନେଇକରି କିଛି ଅଲଗା ଭାବିଛନ୍। ତ ଆଜ୍ଞା, ଠିକ୍ ହେନ୍ତା ହେଲା, ଯେତେବେଲେ ତାଙ୍କର ୟୁଟ୍ୟୁବ ଚ୍ୟାନେଲ ମାଧ୍ୟମରେ ଭିନ୍ନ ଭିନ୍ନ ପ୍ରକାରର ମୋଟିଭେସନାଲ ଭିଡିଓ ମାନେ ବନେଇ କରି ଅପଲୋଡ କରୁଥିଲେ, ତ ସେଇ ଭିଡିଓରେ ନା ଭ୍ୟୁ ଆସୁଥିଲା ନା ତାଙ୍କୁ ସଫଳତା ମିଲଲା। ତ ତାରପରେ ତାଙ୍କର ମନେ କିଛି ଅଲଗା ପ୍ରକାରର ବିଚାରଟେ ଆଏଲା ଆଉ ସେ ଭାବଲେ ଯେ ନାଇଁ, ଆମର ଇନର ଅଞ୍ଚଳରେ ହଉଥିବା ସରକାରୀ କାମର ଅବହେଳାକେ ନେଇକରି, ଆମର ଇନର ପ୍ରକଳ୍ପରେ ହଉଥିବାର ଦୁର୍ନୀତିକେ ନେଇକରି, ଇନର ଗରିବ ଦୁଃଖୀ ଲୋକମାନଙ୍କର ସମସ୍ୟା ଆଉ ପରିସ୍ଥିତିକେ ନେଇକରି, ସେହି ସମସ୍ୟା ଆଉ ପରିସ୍ଥିତିର ସମାଧାନ କରବାର୍ ଲାଗି ମୁଇଁ ଗୁଟେ ସ୍ୱର ଉତ୍ତୋଳନ କଲେ କେନ୍ତା ହେତା? ଯେତେବେଲେ ତାଙ୍କର ମନୋଭାବଟା ତାଙ୍କୁ ଜାଗୃତ କରିନେଲା, ତ ସେତେବେଲେ ସେ ଆଗକେ ପଛକେ ନାଇଁ ଦେଖିକରି ଗରିବ ଦୁଃଖୀ ଲୋକମାନଙ୍କର ସାହାରା ହେଇକରି ତାଙ୍କର ସମସ୍ୟା ଆଉ ପରିସ୍ଥିତିର ସମାଧାନ କରବାର୍ ଲାଗି ଆବାଜ ଉଠାବାର୍‌କେ ଜନମ ହେଲା ମୋର୍ ସମିଆ। ତ ଧୀରେ ଧୀରେ ତାଙ୍କର ଚ୍ୟାନେଲ ମାଧ୍ୟମରେ ଗରିବ ଦୁଃଖୀ ଲୋକମାନଙ୍କର ସମସ୍ୟା ପରିସ୍ଥିତିକେ ନେଇକରି ଭିନ୍ନ ଭିନ୍ନ ପ୍ରକାରର ଖବର ପ୍ରସାରଣ କରବାର୍‌କେ ଲାଗଲେ, କିନ୍ତୁ ତେନେ ବି ନା ତାଙ୍କର ଭିଡିଓରେ ଭ୍ୟୁ ଆସୁଥିଲା, ନା ସେ ୟୁଟ୍ୟୁବ ତରଫରୁ କିଛି ଇନକମ୍ କରୁଥିଲେ। ତ ସେଇ ଇନକମ୍‌କେ ନାଇଁ ଦେଖିକରି, ସେ ୟୁଟ୍ୟୁବର ଭ୍ୟୁଜ୍‌କେ ନାଇଁ ଦେଖିକରି, ସେ ଧୈର୍ଯ୍ୟ ଧରିକରି ଲଗାତାର ଭାବେ ତାଙ୍କର ଚ୍ୟାନେଲ ମାଧ୍ୟମରେ ଗରିବ ଦୁଃଖୀ ଲୋକମାନଙ୍କର ଆବାଜ ଉଠାବାର୍‌କେ ଲାଗଲେ, ଗରିବ ଦୁଃଖୀ ଲୋକମାନଙ୍କର ସମସ୍ୟା ପରିସ୍ଥିତିକେ ନେଇକରି ଭିନ୍ନ ଭିନ୍ନ ପ୍ରକାର ଖବର ଦେଖାବାର୍‌କେ ଲାଗଲେ। ତ ଯେତେବେଲେ ସେ ଧୈର୍ଯ୍ୟ ଧରିକରି କଡ଼ି ମେହନତ କରିକିନା ଭିଡିଓ ମାନେ ଅପଲୋଡ କରବାର୍‌କେ ଲାଗଲେ, ଖବର ପ୍ରସାରଣ କରବାର୍‌କେ ଲାଗଲେ, ତ ସେ ସମୟାତି ମଝିରେ ଗୁଟେ ରୋଡ ଆକ୍ସିଡେଣ୍ଟର ଭିଡିଓ ଭାଇରାଲ ହେଇଗଲା। ଆଉ ସେ ଭିଡିଓରେ ଲୋକମାନେ ତାଙ୍କୁ ପ୍ରଶଂସା କରବାର୍‌କେ ଲାଗଲେ, ଆଉ ସେହି ଭିଡିଓ ଉତାରୁ ତାଙ୍କର ଭିଡିଓରେ ଭ୍ୟୁ ଆସବାର୍‌କେ ଲାଗଲା, ଆଉ ଧୀରେ ଧୀରେ ତାଙ୍କର ଚ୍ୟାନେଲ ବି ବୁଷ୍ଟ ହେଇଗଲା। ତ ଯେତେବେଲେ ଗୁଟେ ସାଧାରଣ ସମସ୍ୟାକେ ବଡ଼ ବଡ଼ ନ୍ୟୁଜ୍ ଚ୍ୟାନେଲ ମାନେ ଇଗ୍ନୋର କରିଦେସନ୍, ତ ସେ ସମୟତି ସେ ନିଜେ ଆସିକରି ସେହି ଜାଗାର ସମସ୍ୟାକେ ନେଇକରି ତାଙ୍କର ନିଆରା ଢଙ୍ଗରେ ଖବର ପ୍ରସାରଣ କରବାର୍‌କେ ଲାଗସନ୍। ତ ଧୀରେ ଧୀରେ ଯେତେବେଲେ ତାଙ୍କର ଇ ନିଆରା ଢଙ୍ଗରେ ଲୋକମାନଙ୍କର ସମସ୍ୟା ଆଉ ପରିସ୍ଥିତିକେ ନେଇକରି ଖବର ପ୍ରସାରଣ କରବାର୍‌କେ ଲାଗଲେ, ତ ଧୀରେ ଧୀରେ ଲୋକମାନେ ବି ତାଙ୍କର ଇ କାମକେ ଦେଖିକରି ଉତ୍ସାହିତ ହେଲେ, ଆଉ ଧୀରେ ଧୀରେ ତାଙ୍କର ଚ୍ୟାନେଲଟା ବି ଲୋକପ୍ରିୟତା ହାସିଲ କରବାର୍‌କେ ଲାଗଲା। ଆଉ ମଝିରେ ଗୁଟେ ଡାକ୍ତରର ନ୍ୟୁଜ୍ କଲା ପରେ ତାଙ୍କର ନାଁରେ ଗୁଟେ କେସ୍ ବି ହେଇଥିଲା। ତ ଏନ୍ତା ଏନ୍ତା ପରିସ୍ଥିତିର ସାମ୍ନା କଲା ପରେ ବି ସେ ପଛଘୁଞ୍ଚା ନେଇ ଦେଇକରି ନିଜର ଦମରେ, ନିଜର ମେହନତରେ ସେ ଆଗକେ ବଢ଼ବାର୍‌କେ ଲାଗିଛନ୍। ଆଉ ତାଙ୍କୁ ଏବେ ଲୋକମାନେ ପ୍ରଶଂସା ବି କରୁଛନ୍। ଆଉ ତାଙ୍କର ନ୍ୟୁଜ୍ ଚ୍ୟାନେଲ ମାଧ୍ୟମରେ ଖାଲି ଗୁଟେ ହିଁ ପ୍ରୟାସ ଯେ କେନ୍ତା କଲେ ଆମର ଅଞ୍ଚଳର ବିକାଶ ହେବା, କେନ୍ତା କଲେ ଆମର ଅଞ୍ଚଳର ଉନ୍ନତି ହେବା, ଆଉ କେନ୍ତା କଲେ ଇନର ଗରିବ ଦୁଃଖୀ ଲୋକମାନଙ୍କର ସମସ୍ୟା ଆଉ ପରିସ୍ଥିତିର ସମାଧାନ ହେବା। ତ ଆଜ୍ଞା, ଇଟା ଥିଲା ମୋର୍ ସମିଆକେ ନେଇକରି ଗୁଟେ ସତ୍ କାହାଣୀ, ଯେନ୍ଟା ମୁଇଁ ଜାନିଛେ ସେଟା ଆପଣଙ୍କୁ ମୁଇଁ ଶୁଣାଲି, ସେଟା ଆପଣଙ୍କୁ ମୁଇଁ ବୁଝାଲି। ତ ଆପଣମାନଙ୍କୁ ଯଦି ଇ ଭିଡିଓଟା ଭଲ୍ ଲାଗଲା ବେଲେ ଗୁଟେ ଲାଇକ୍ କରିଦେବେ। ଆପଣମାନଙ୍କର ବହୁମୂଲ୍ୟ ସମୟ ଦେବା ଲାଗି ଆପଣମାନଙ୍କୁ ଅଶେଷ ଅଶେଷ ଧନ୍ୟବାଦ। ଜୁହାର, ଜୟ ହିନ୍ଦ।